ଓ, ଆଁ? ନି ଥି କେଁ? ହଁ, ହଁ। ହ୍ୟାଲୋ, ହାଏ ଫ୍ରେଣ୍ଡ, ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କଳାହାଣ୍ଡି ବକି ଆଜି ବହୁତ ସାରା ୱେଲକମ୍। ଆଉ ଏଇଟା ବାଜି ଯାଇଛେ 10:30। ଆଉ ଆଜି ଆମର ଇନ ସେ କାକା ଘର ଯେନ୍ ସାମ୍ନାନ ଅଛନ୍, ତାଙ୍କର ଘର ପ୍ରତିଷ୍ଠା ଚାଲିଛେ। ସେଥିର୍ଲାଗି ଏଇଟା ଗୋଟେ ମୁଇଁ ନୂଆ ଶାଢ଼ୀ ଗୋଟେ ବହରିଛି, ଅନଲାଇନ୍ ଅର୍ଡ଼ର କରିଥିଲି। ଆଉ ଘର ପ୍ରତିଷ୍ଠା ଚାଲିଛେ, ସେନିକେ ସକାଳୁ ଟିକେ ଯାଇଥିଲି, କାଲି ବି ଯାଇଥିଲି। ଆଉ ପୂଜା ତ ତାଙ୍କର 3 ଦିନ ହେବା ଆଜି। 1 ବଜେ ସରବା ବୋଧେ, ଗୋଡ଼ ଧୁଆ ଧୁଇ ହେଇକରି। ଆଉ ଏଇଟା ମୁଇଁ ଘରେ ଅଛେ ଇନ, ବହୁତ ଲୋକ୍ ଆସିଲେ ଇନ। ଏ ବାପା ତ ତାଙ୍କର ଖାଇବାର ଅଛେ, ସେଥିର୍ଲାଗି ବୋଲି ରନ୍ଧା ବଢ଼ା କରୁଛେନ୍। ଆର୍ ଆଜି ଆମ ଘରକେ ତ ସମସ୍ତେ ଗେଷ୍ଟ ମାନେ ଆସବେ, ଯେତେ କାକା ଘର ଯେତେ ଅଛନ୍, ଆମେ ତ ସବୁ ଗୁଟେ ଘର୍। ତ କିଏ କିଏ ଆସିଛନ୍, କାଣା କରୁଛନ୍ ଦେଖିବେ, ଆଉ ଘର ସୁମାର ଭିଡ଼ିଓ ମାନେ ବି ଦେଖିବେ। ଆମର୍ ଛୁଆମାନେ ତ ନେଇ ଏକା ଯିବା, ଘର୍ ଭିତରେ ଅଛନ୍ ପିଲି ସିଲି। ଭିଡ଼ିଓକେ ଦେଖୁନ୍, କଣ୍ଟିନ୍ୟୁ କରୁଛନ୍। ଆଉ ଏଇଟା ଦେଖୁନ୍, ହେଇଗଲାନ ଡାଏଲ୍, ଶାଗ୍ ଆଉ ଡାଲି, ତାପରେ ମୁନଗା ତୁନ୍। ଫେର୍ କିଏ କିଏ ନେଇ ଖାନ୍ କିନି, ନାନୀ ମାନେ ନେଇ ଖାନ୍, ବମକର୍ ନାନୀ। ମୋଟେ, ମୋଟେ ମା ଛାଡ଼ିଦେବା। ଏଇ ପିଠା, ଏଇଟା ସେ ନଡ଼ିଆ ଲଡୁ, ଏଇଟା ପାଗଲାଟା। ନାଇଁ, ନାଇଁ, ମୁଇଁ ନି କରବା, ନାନୀ କରିଛନ୍ କଲା ଭଲି ଏଇଟା। ଖାଇଛି ତାର। ଏଇଟା ଖାଇଛି। ହଁ, କରୁନି। ଦେଖୁଛି। ଆଉ ଏଇଟା ତ ଦେଖିପାରୁଥିବେ, ଗୁଟେ କାକା କାକି ଆସିଛନ୍, କେନ୍ଦୁମଦନ କାକା କାକି। ସେମାନେ ଏଇନ ଘର୍ ପ୍ରତିଷ୍ଠାନ ଯୋଗ ଦେଇକରି ପଲୁଥିନେ, ଘରକେ ଆସ କାକା କାକି ବେଲା ଲଗେ ସେମାନେ ଆସ୍ଲେ। ଆର୍ ହେଟା ନାଇଁ ନାଇଁ ବୋଲୁଥିଲେ, ବାକି ଗୁଟେ ଗୁଟେ ଖାଲି ଦେଇ ଖାଇଲେ। ଆଉ କାକା କାକି ନା ବହୁତ ବଢ଼ିଆ ପୁରା। କାକାକେ ଯେନ୍ତା ଲାଗ୍ସି ନିଜର୍ କାକା ବଲିଆ, ବେଲେ ଏନ୍ତା କରି ବହ ହିସାବେ ଯେନ୍ତା ଆମକୁ ମନକୁ କରସନ୍ ନିଜର୍ ହିସାବେ ଯେ। ଆଉ ଇଆଡ଼େ ନିକେ ଘର୍ ସମାନ ମୁଇଁ କିଛି ବି ନି କରି, ଖାଲି ସକାଲୁ ଆସ୍ଲି, ଆସ୍ଲା ବେଲକେ ତ କାକି ନାନୀ ମାନେ ନିକେ ପିଠା ବନଉଥିଲେ, ଜୁଖା ତ ସେ ହୋମ୍ ହେଇସାରଲେ କି କରସନ୍। ତାପରେ ଘରେ ତ ନାନୀ ମାନେ ସମସ୍ତେ ଆସିଛନ୍, ଫେର୍ ବାପା ତ ଖାଇବାର୍ ଟାଇମ୍, ସେଥିର୍ଲାଗି ବୋଲି ମୁଇଁ ରନ୍ଧାବଢ଼ା ଲାଗଲି। ଆର୍ ହେ ଦିନଟା ନିକେ ମୋର୍ ଗୋଡ଼୍ ବହୁତ୍ ଦୁଖ ହେଇଯାଇଛେ। ତାର୍ ଆଗର୍ ଦିନ ନିକେ ମୁଇଁ ପଖାଲ୍ ଟିକେ ଖାଇଯାଇଥିଲି, ସେଥିର୍ଲାଗି ତ ବହୁତ୍ ଦୁଖ ହଉଛେ, ସେଥିର୍ଲାଗି ମୁଇଁ ଯାସ୍ ହେଇ ନି ପାରେ। ତ ରନ୍ଧାବଢ଼ା ସାର୍ଲି, ରନ୍ଧାବଢ଼ା କାଣା କି ସାର୍ମି, ରନ୍ଧାବଢ଼ା ଅଧା କରିଥେଁ ଆରୁ ବେଲେ ବୋଧେ, ଇନ ଖାନା ଜଲ୍ଦି ହେଲେ ବାପା ଖାଇଦେବେ ନ ବୋଲୁଥିଲି, ବାକି ଖାନା ନି ହେଇପାରିଲା। ଇଆଡ଼େ ଆସ୍ଲେ କି ବାପା ଏତକର୍ ମତେ ବେଲେ ନି ହେବାର୍ ତାଲି ବୋଇଲେ, ଆରୁ ଫେର୍ କେ ଇନ ଖାଇଗଲି। ଫେର୍ ମୋର୍ ଇନର୍ ତୁନ୍ ନେଇକରି ସେନା ଖାଇଲି। ହେଲେ ବାପା ତ ଜାନିଛନ୍, ଯେତେ ଯାହା ବି ହଉ, ତାଙ୍କର୍ ଟାଇମ୍ ନୁ ଗଡ଼ବଡ଼ ନି ହୁଏ। ତ ଇଆଡ଼େ ଏଇଟା ଦେଖୁନ୍, ବେଢ଼ା ବୁଡ଼ା ଚାଲ୍ଲାନ, ସବୁ ପୂଜା ସାରିକରି। ବେଢ଼ା ବୁଲାରେ ତ ଯେନ୍ତା ବୁଲା ଯାଏସି, ପୂଜା ପାଠ ହେସି ସେନ୍ତା, ସେ କେତେ ବତୀ ଧୂପ, ତାପରେ ଭୋଗ ରାଗ ଏଇଟା ଦେଇକରି। ଇଆଡ଼େ ଏଇଟା ଦେଖୁଥିବେ, ବହୁତ ଲୋକ୍ ଆସିଥିଲେ କାକା ଘରକେ। କାକା ଘର୍ ତ ସବୁବେଲେ ଆମର୍ ସାମ୍ନାର୍ ଘର୍, ଆମେ ଯାସ୍ ହଉଛୁ, ବାକି ତାଙ୍କର୍ ଘର୍ ମୁଇଁ ନି ଦେଖାଥିଲି। ଏତକ ନେକ୍ସଟ ଭିଡ଼ିଓରେ କେତେବେଲେ ଗୁଟେ ଘର୍ ଦେଖାମି, ବହୁତ ସୁନ୍ଦର କରି ବନେଇଛନ୍। ଆର୍ ସାମ୍ନାରେ ବହୁତ ଗୁଡ଼ିଏ ଜାଗା ଛାଡ଼ିଛନ୍, ବହୁତ ଗୁଡ଼ିଏ। ଯେତେ ତାଙ୍କର୍ ଯେତେ ଅଛନ୍ ରିଲେଟିଭ୍, ଆମର୍ ବି ତ ସେ ଗୁଟେ, ଆମେ ତ ଯେତେବେଲେ ଗୁଟେ ଘର୍ ବେଲେ ଆମର୍ ରିଲେଟିଭ୍ ତ ଏକା, ଏକା ସେମ୍ ଏକା ହେବେ। ତ ଇନ ସମସ୍ତେ ଆସିଛନ୍। କି ଦେଖୁନ୍, ବହୁତ ଭଲ୍ ଲାଗବା ବେଲେ ଆସୁଛେଁ, ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରବେ। ତାପରେ ଇଆଡ଼େ ଗୋସେଇଁ ଇଟା ଯାହା କରବାର୍ କଥା କରୁଛନ୍। ଆଉ ଇନ ତ ଦେଖି ପାରୁଥିବେ ଭିଡ଼ିଓ ନ, ଇନ ବେଢ଼ା ବଲାର୍ ଭିଡ଼ିଓ ନେଇକେ ମୁଇଁ ନି କରି, ମୁଇଁ ଚୌକିରେ ବସିଛି, କେଁ ହେଲେ ବହୁତ ଲୋକ୍ ଥିଲେ, ହେଲେ ମତେ ଭିଡ଼ିଓ କରବାକେ ବି ଅଡ୍ ଲାଗୁଥିଲା। ସେ ଭାଞ୍ଜିକେ କହିଲି ବେଲେ ଭାଞ୍ଜି ଏଇଟା କରୁଛନ୍, ଆଉ କିଛି କିଛି ମୁଇଁ ବି କରିଛେଁ। ଆର୍ ନେଇକେ ଏନ୍ତା ଗୁଟେ ପ୍ରୋଗ୍ରାମ୍ ଗୁଟେ ହେଲେ ତ ସବୁ ଲୋକ୍ ବାକ୍ ଆସ୍ବେ, ଘରକେ ବି ଆସ୍ବେ, ଭେଟ୍ ଘାଟ୍ ବି ହେଇଥିଲେ ବହୁତ ଭଲ୍ ଲାଗ୍ସି। କଥାବାର୍ତ୍ତା କେବର୍ କାଣା ଦୁଃଖ୍ ସୁଖ୍ ହେଇକରି ଯେତେ ନାନୀ, ଭାଞ୍ଜି, ଯେତେ ଝି ସମସ୍ତେ ଆସିଥିଲେ। ଲୋକ୍ ବାହାରଲେ ନା, ସେ ପିଲି ବାହାର ବଲବ ତ ବାଥରୁମ୍ ଭିତରେ ଗାଧୁଛେ ଯେ ଗାଧୁଛେ ନା। ସରଲା କାଞ୍ଜି? ସରଲା ନ? ହେନ୍ତା କର, କିଏ ଲାଗୁଛେ? କରୁଛନ୍ ଯେ। ଗୁରସ ଗୋଡ଼ ନାଇଁ ଧୁଇବ, ଗୁରସର ମହାପାତକ। ଗୁରସର ଗୋଡ଼ ନାଇଁ ଧୁଇବ, ଇ ଜିନିଷ ମାନେ ଛାଡ଼, ଇ ଅଭ୍ୟାସ ମାନେ ଛାଡ଼। ଗୁରସରେ, ହଁ, ହଲ୍ଦି ପାଣିରେ ଗୋଡ଼ ଧୁଅ। ସ୍ୱୟଂ ରୁଦ୍ର ଦେବତା ମହାଦେବ ଅଛନ୍। ଏନ୍ତା କାମ ମାନେ ନାଇଁ କର। ଖାଲି ପାଣି। କେତେ ବତାବେ? ହଲ୍ଦି ପାଣି। ଆଉ ସାହୁ। ଭାଗ୍ୟବାନ। ହଲ୍ଦି ପାଣି ଟିକେ ପକେଇଦିଅ, ହଲ୍ଦି ପାଣି ଟିକେ। ଗୁରସେ ଗୋଡ଼ ଧୁଆବ କେ? ଗୁରସେ ଧୁଇବ? ଧୁଅ। ମନୁଷ୍ୟ ଲୋକଙ୍କୁ ଗୋରସରେ ଗୋଡ଼ ଧୁଆ ନାଇଁ ଯାଏ। ଦେଖ, ତମର ଇଚ୍ଛା ବାବୁ। ହଲ୍ଦି ପାଣି ଧୁଆ ମନା ନାଇଁ ନା? ନାଇଁ ବାପା, ହଁ, ମୁଇଁ ତ ସାର ମା, ସାର, ସାର, ଶୀଘ୍ର ସାର। ନମ୍ବର ରିଙ୍ଗ ଲାଗ ମା। ହଲ୍ଦି ଚଉଲ୍ ମିଶ, ହଲ୍ଦି ଚଉଲ୍ ମିଶ, ହଁ। ଚନ୍ଦନ ମଖାବ, ଚନ୍ଦନ ଦିଅ। ଧର, କାକି ଟିକେ ଧର। ଘରେ, ଘରେ କରିଥିବ। ଘରେ କରିଥିବ ପଛେ। ଟାଇମ୍ 1 ବଜେ। ଚାଲ ମା, ଚାଲ, ଗୁଟେ ମୁଡ଼ିଆ, ଗୁଟେ ମୁଡ଼ିଆ ମାର, ଗୁଟେ ମୁଡ଼ିଆ ମାର ମା। ଇଟା ମୁଇଁ ବିରୋଧ କରସି। ଯିଏ ନାଇଁ ଆନଲେ ନାଇଁ ଚଲେ, ସେ କପଡ଼ା ଆନ ଆର୍ ଦିଅ। ଇଟା ବରଂ 2-2 ହଜାର, 5-5 ହଜାର ଦିଅ ଯେ ଇ ପର୍ବ ସାହାଯ୍ୟ ମିଲବା। ଆର୍ ଶାଢ଼ୀ କପଡ଼ା ଦେଇ ବୃଥା ଇଟା। କାଁ କରବ? ଯିଏ ନାଇଁ ଆନଲେ ନାଇଁ ଚଲେ, ଶ୍ୱଶୁର ଘରେ ବାଧ୍ୟ ହେବେ, ଆମ ଘରେ ଆନବେ, ସେ ଆନ। ମେଟ୍ରିକ ପାସ୍ କଲେ କଳାହାଣ୍ଡିରେ, ମେଟ୍ରିକ ଗୋଡ଼ ଧୁଇ ହଉଛ, ଶନି ମେଲାରେ ଗୋଡ଼ ଧୁଆ ଚାଲିଛେ, ଟୁକେଲ ଗୁଟେ ବଡ଼ ହେଲେ ବି ଗୋଡ଼ ଧୁଉଛ। ସାର ମା, ନମ୍ବର ଆସ, ନମ୍ବର ଆସ। ଠିକ୍ ଆଜ୍ଞା, ଠିକ୍ ସେ ଟାଇମ୍ ଶୁରୁ। ବାସ୍, ମୁଇଁ ଖୁସି ହେଲି। ବାସ୍, ଆମ କିଛି ନାଇଁ ହେଲେ ଚୁନ୍ ଲାଗଲେ ହେଲେ କାମ ଦେବା, ବାସ୍, ଏଇଟା, ବାସ୍। ଦେଖିଛ? ମା ସୁଲକ୍ଷଣୀ, ଭାଗ୍ୟବତୀ ତମର। ଆସ। ଖୁସି ଲାଗଲା। ବାସ୍। ଖାଲି ବଡ଼ ଘରକେ ଦେଖିଲି ବଢ଼ିଆ ବୁଝି। ଜଣେ ସାଇଡ୍ ହେଲା, ଜଣେ ଆସ। ପଡ଼ି ପୁଡ଼ା ଯିବ, ହରବର ଧୀରେ ଧୀରେ ଆସ। ଧୀରେ ଧୀରେ। ହଁ, ହରବର ନାଇଁ, ସବୁ ଲାଇନ୍, ସବୁ ଦିଆଯିବ। ଯେନ୍ ମାନେ ସାରିଲ ନା, ରାସ୍ତା ଦିଅ, ଯେ ସାରିଲ। ଆର୍ ଏଇଟା ଦେଖ, ସବୁ ଯାହା କାର୍ଯ୍ୟକ୍ରମ ଥିଲା, ସବୁ ବିଧି ବୁଧା ସବୁ ତ ହେଇସାରିଲା। ତାପରେ ଏଇଟା ଆମେ ଖାଇବାର ଚାଲଲୁ। ନା ତ ଗୋଡ଼ ଧୁଆ, ଘର ସମାନ ହେଲା ଗୋଡ଼ ଧୁଆ, ଗୋସେଇଁ କହୁଥିଲେ ତ ଶୁଣି ପାରୁଥିଲି, ଆମେ ନ ଯାଏ ପୂଜା ପାଠ କଲେ ବି ଗୋଡ଼ ଧୁଆ ହେସି। ତାପରେ କେନ୍ ଆଡ଼େ ନେଇ ଚଲୁ, ଯେନ୍ ଆଡ଼େ ଯେନ୍ତା ଚଲୁଥାଇସି, ଯାହା କିଛି ଆମେ ମାନୁସୁଁ ମନ ଭିତରେ, ସେଟା ତ କରବାକେ ପଡ଼ବା। ଆଉ ଏଇଟା ଚାଲଲା ଖାଇବାର ଟାଇମ୍, ଖାନା ବସିଛୁଁ। ଦେଖ, ବହୁତ ବଢ଼ିଆ ଆଇଟମ୍ ବନେଇଥିଲେ, କାଣା କାଣା, ଖିରି, ଗୋଲାପ ଜାମୁନ, ଡାଲି, ତାପରେ ପନିର ତରକାରୀ, ଆଉ କାଣା, ତାପରେ ଛତି ମଞ୍ଚୁରିଆନ୍, ଚିପ୍ସ, କରମଙ୍ଗା ଖଟା, ବହୁତ ବଢ଼ିଆ ଲାଗୁଥାଏ। ମିଠା ଭାତ ଆର୍ କାଣା ହେଇଥିଲେ ଯେ ମୁଇଁ ପାସିଥିଲି ନା, ଇ ଭିଡିଓଟା ନେଇକେ ମୁଇଁ ନିହେଲେ ବି ହେଲାନ 5-6 ଦିନ ପରେ ଅପଲୋଡ଼ କରୁଛେଁ, ଭଏସ୍ ଓଭର ଦଉଛେ, ସେଥିଲାଗି ପାସି ହେଇଯାଉଛେ। ଭଲ୍ ଦିଶୁଛେ କି ନି ଶାଢ଼ୀ? ହଏ। ମୋର୍ ନ ଅଛେ ଏନ୍ତା ଶାଢ଼ୀ। ସେ ହଲଦିଆଟା। ଶାଢ଼ୀ ଦେଖବ ନ ରେ, କାଣା ଦେଖବ? ହଁ। ନାନୀ, ଗୋଟେ ନେଇଛେ। ନେ, ହେନ୍ତାଟା ବି ଥିଲା ପରେ ହେନ। ଆର୍ କାଣା ଦେଖବ? ଶାଢ଼ୀ ଆର୍ ସୁନ, ଶାଢ଼ୀ। ଆର୍ ନାନୀ ଦେଖ, ବହଲ ଦିନ ମାତା ଚେଞ୍ଜ ହେଲାନ, ଆମେ ମନେ ଚେଞ୍ଜ ନି କରି ପାରୁଛୁ। ବହଲ ଆନଲା ଦିନ କରବ। ହଁ? ନାଇଁ। ଇଟା 1 ନମ୍ବର, ଏଟା 2 ନମ୍ବର, ଏଟା 3 ନମ୍ବର। ଏଇଟା ମୋର ମଝିଆ ଖାଇବ। ଆର୍ ଗୁଟେ ବଡ଼ ଭାଉଜ ଦେଖ। ମୁଇଁ ଯାଏସି ସବୁ। ତମର ଭାଇ ହେବେ କେଁ ମାଂସ? ନାଇଁ, ଭାଉଜ। ସବୁନୁ ବଡ଼ ଖାଏ। ହଁ, ଦାଦା। ଇଟା ଲାଷ୍ଟ ଦେଖାଲା, ସେ ଦି ଜଣ ସିଲେକ୍ସନ କରି ସାରିଥିଲେ ନେ। ଠିକ୍ ହେ? ଆରତି ଆରୁ ପିଙ୍କି କରି ସିଲେକ୍ସନ ସରିଥିଲା ନେ। ଇଟା ବହରେ ଦେଲା ଯେନ୍ତା ସବକେ ଇଟା ଖୁବ୍ ଭଲ୍ ଅଛେ ବୋଲେ ସାଙ୍ଗେ ସିଲେକ୍ଟ କରିଥିଲେ। ଇଟା ଶାଢ଼ୀ ଦେଖମା ଆରତି ହେଟା। ସିଲେଇ ବି ସାରଲେ ନେ, କାଟି କୁଟା ସାରଲେ ନେ। ଓଏ, ଆରତି, ଆଙ୍କି। କାଟି ସାରଲାନ। ହଏ, ଦେଖୁଛ? ଆଙ୍କିଟା ବଢ଼ିଆ ଦିଶୁଛେ। ଭଲ୍ ଅଛି ଗୋ। କାହାକେ ଦେଲା କାଇ? ଆଙ୍କିଟା ବଢ଼ିଆ ଦିଶୁଛେ। ସିଲେଇ କାଟଲାନ। ବସିଛ। ନାଇଁ, ସତେ ଆଙ୍କିଟା ଭଲ। ଶାଢ଼ୀ କେତେ ହଜାର? କେତେ ହଜାର ଏଟା? ସବୁ ଗେଷ୍ଟ ଯାଇ ସାରଲେ ଆମର୍ ଘରୁ, ଆଉ ଇଟା ଆମେ ଯେତେ ନା ଭଞ୍ଜାର ବାହାଘରକେ ନାନୀ ଘରେ ଆମକୁ ଶାଢ଼ୀ କିଣି ଦେଇଛନ୍ ବେଲେ ଶାଢ଼ୀ ମାନେ ଇନ କେତେ ଥିଲା, ଆମେ ତ କିଣିକରି ଆସ୍ଲୁ ଆରୁ ସେ ଶାଢ଼ୀ ମାନେ ହେଟା ଆମର୍ ଦେଖା ଚାଲିଛେ, ତ ଦେଖି ପାରୁଥିବେ କେତେ ମଜା ମସ୍ତିରେ କଥାବାର୍ତ୍ତା ହଉଛେ, ସେଥିର୍ଲାଗି ମୁଇଁ ଭଏସ୍ ଓଭର ନି ଦେଇ। ଇଆଡ଼େ ଏଇଟା ଆସିକରି ଆମର୍ ସେ ଭଞ୍ଜା, ସିଲୁ, ଇମାନେ ଏଇଟା ଟାଇପରେ ମଜା ମସ୍ତି କରୁଛନ୍। ଆର୍ ଇ ଦୁଇଟା ଏଇଟା କାଣା ରେ କମ୍ପାସ୍ ବକ୍ସ ଦେଖୁଥିବେ, ଏଇଟା ଆନି ଦେଇଛନ୍ ଅପା ବେଲେ ପିଲି ସିଲୁର ବଡ଼ମା। ଏଇଟାକେ ନିକେ ପିଲି ବହୁତ ଦିନୁ ତା ଅର୍ଡର କରମି ବୋଲି ମୋର୍ ସାଙ୍ଗେ ଝଗଡ଼ା କରୁथे, କାଁ କରି କରବୁ ବୋଲି ବୋଲିକି ସେ ଝଗଡ଼ା ହେଲା। ଆର୍ ତାପରେ ଇଟା ଯେନ୍ତା ଆନିଦେଲି କି ତ ଯେତେ ଖୁସି କହିଲେ ନେଇ ସରେନ, ମୋର ଯାହା ଚାହୁଥିଲି ସବୁ ମିଲିଗଲା ବୋଲିକରି। ଆମର୍ ପିଲିର୍ କହେବାର୍ ହିସାବେ ତ ଏନ୍ତା ଜିନିଷ୍ ମାନେ ଆନିଦେସନ୍ ଯେ ତ ଆମର୍ ବଡ଼ମାକେ ତମର୍ ମାନଙ୍କୁ ବହୁତ ଭଲ୍ ପାଏସୁଁ ବୋଲିକିରି କହୁଛେ, ବଡ଼ମା ବି ଆମକୁ ବହୁତ ଭଲ୍ ପାଏସନ୍ ବୋଲଛେ ଆର୍ ସେଟା କହୁଥାଏ। ଆର୍ ଛୁଆମାନଙ୍କୁ ନେଇକେ ବେଶୀ କିଛି ନାଇଁ ହେଲା, ଛୋଟ୍ ଛୋଟ୍ ଜିନିଷ୍ ମାନଙ୍କୁ ଲାଗି ସେମାନେ ବି ଯେତେ ବହୁତ ଖୁସି ହେସନ୍। ସ୍ନେହ ଗେଲ ଟିକେ ହେଲେ ହେଲା ନାଇଁ, ଏମାନଙ୍କୁ ବି ବେଶୀ ଜିନିଷ୍ ବି ଦରକାର୍ ନାଇଁ କି ବେଶୀ ଇଏ ବି ନାଇଁ, ଖାଲି କଥା ପଦରେ କଥା ହେଲେ ହେଲା ଛୁଆମାନଙ୍କର୍ ନୁ। ଆଉ ଇଟା ସରଲା କି ନିକେ ଆମେ ଜୁରା ଡବରା ବିହାଘର ଗଲୁ ସମସ୍ତେ, ଯେତେ ଆସିଥିଲେ ଗେଷ୍ଟ, ନାନୀ ମାନେ କାଣା କାଣା ଯେତେ ଝି ମାଇଆ ସେ ସବୁ ଜୁରା ଡବରା ଗଲୁ। ଜୁରା ଡବରା ଭିଡିଓ ମୁଇଁ ନାଇଁ କରିପାରି, ଭିଡିଓକେ ମୁଇଁ ଏତ୍କି।